ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ। ଆଶା ଆପଣମାନେ ସବୁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୋର୍ ଫେର୍ ଗୁଟେ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ତ ଆଜି ମୁଇଁ କିଛି କଥା କହେବାର୍ ଲାଗି ଚାହୁଁଛେଁ, ଯେନ୍ଟା କି କହେବାର୍ ଜରୁରୀ ହେଇଗଲାନ। ଦେଖୁନ୍, 2024 ଇଲେକ୍ସନ୍ ପାସ୍କେ ପଲେଇ ଆଲାନ, ଟିକେ ନାଇଁ ଶୁଭବାର୍ ର। 2024 ଇଲେକ୍ସନ୍ ପାସ୍କେ ପଲେଇ ଆଲାନ, ନେତା ମନ୍ତ୍ରୀ ମାନେ ଗାଁ ଗାଁ ମାଡ଼ି ବସଲେନ, ଭୋଟ ପ୍ରଚାର ଜୋରସୋରରେ ଚାଲିଛେ, ଆର୍ ଚାଲବା ତାର୍ ବି। ଇ ଭିତରେ କାଣା ହଉଛେ, ଆମେ ଗୁନ୍ଦଲି ଯାଉଛୁଁ କାହାକେ ଭୋଟ ଦେମା ଆର୍ କାହାକେ ଭୋଟ ନାଇଁ ଦମା ବୋଲିକରି। ପିକ୍ଚର କ୍ୱାଲିଟି କ୍ଲିୟର ନାଇଁ ଆବାର୍ ବାଗିର୍ ଲାଗୁଛେ ଯେ, ପିକ୍ଚର କ୍ୱାଲିଟି ସାଙ୍ଗେ ଆମର ମତଲବ ହେନ୍ତେ ନାଇନ। ଇ ଭିତରେ ନାଇଁ କେଁ ଆମର ସବୁ କୋଶଲ ମୁଭମେଣ୍ଟ, କୋଶଲ ଆନ୍ଦୋଳନଟା ପୁରା ଗୁନ୍ଦଲି ଯାଉଛେ। ମୁଇଁ ଆପଣମାନଙ୍କୁ ଆଘର ଭିଡ଼ିଓରେ କହିଥିଲି ଯେ କୋଶଲର ମିଟିଂଟେ କର୍ମା ବୋଲିକରି, କିଛି ଅସୁବିଧା ବଶତଃ ସେଟା ଟିକେ ଲେଟ୍ ହେଇଯାଉଛେ। ଇ ନେକ୍ସଟ ମୁଇଁ କାଲୁ ପରଦିନୁ ଫେରକେ ମୂଲ କରୁଛେ କଥାଟା, ଆପଣମାନେ ବି ଜାନବେ କେନ ମିଟିଂ ହେବା, କାଏ ବିଷୟରେ ହେବା ଯେ। ଆଉ ଇ ଭିଡ଼ିଓରେ ମୁଇଁ ଖାଲି ଗୁଟେ କଥା କହେବାର୍ ଲାଗି ଚାହୁଁଛେ, ହିନ୍ଦୁ ଯେନ୍ 1947ରେ ଯେନ୍ 12 କି 13% ଯେନ୍ ଥିଲେ ପଠାନ ମାନେ, ସେମାନେ ବଢ଼ିକରି ଇହାଦେ 21-22% ହେଇଗଲେନ। ଆଉ ଆମର୍ ହିନ୍ଦୁ ଲୋକମାନେ ବଦଲୁଛନ୍, ମାନେ 10% ହିନ୍ଦୁ, ମୁଇଁ ଗୁଗଲ ରିସର୍ଚ୍ଚରୁ କହୁଛେଁ, 10% ଖଣ୍ଡେ ହିନ୍ଦୁ ମୁସଲମାନ ଧର୍ମକେ ଯାଉଛନ୍। ଅବଶ୍ୟ 15ରୁ 20% ପଠାନ ହିନ୍ଦୁକେ ଆଉଛନ୍, କିନ୍ତୁ ସେଟା ଆମର୍ ଲାଗି ଗୁରୁତର ନାଇଁ। ସେ ଗୁରୁତର ହଉଛେ ହିନ୍ଦୁ ଧର୍ମକେ ଲୋକ୍ କେଁ ହେଲା ଯେ ଛି ଛି କରୁଛନ୍ ଏଭେ ହିନ୍ଦୁ ଧର୍ମକେ। ତାର୍ କିଛି କାରଣ ବତାମି। ଆଉ ପହେଲା ମୁଇଁ କହେମି, ହିନ୍ଦୁ ଧର୍ମ ଯେନ୍ ଛାଡ଼ବାର୍ ତାର୍ କାରଣ କେତେଟା। ଆମର୍ ହିନ୍ଦୁରେ ଏନ୍ତା କେତେ ଲୋକ୍ ଅଛନ୍, ଯେନ୍ ମାନେ କି ହିନ୍ଦୁ ଧର୍ମକେ ନିଜର୍ ବୁଆର୍ ସମ୍ପତ୍ତି ବୋଲି ଭାବୁଛନ୍। ଅମକା କରିନେଲେ ହଁ, ହେନ୍ତା ହେସି, ହଁ, ହେନ୍ତା, ସେନ୍ତା କରିନେଲେ ସେନ୍ତା ହେସି, ସେନ୍ତା। ଗୁଟେ କଥା ଏବେ ପଡ଼ିଥିଲା ଆମର୍ ଡୁଙ୍ଗରିପାଲି କପାସିରାରେ, ଯେ ସେନ ମୋ ଓଡ଼ିଶା ନୂତନ ଓଡ଼ିଶାର କାର୍ଯ୍ୟକ୍ରମ ଚାଲିଥିଲା ଡୁଙ୍ଗରିପାଲି ବ୍ଲକ, ଆମର୍ ସୋନପୁର ଜିଲ୍ଲା କପାସିରାରେ। ଗୁଟେ ଇସ୍ୟୁଟେ ଉଠଲା, ଗଣା ମାନେ ହେଆଡ଼େ ଯ ଖାଇବ ଯାଅ ବୋଇଲେ, ହରିଜନ ମାନେ ଅଲଗା ଖାଇବ ଯାଅ ବୋଲିକରି କିଏ ଗୁଟେ କହେଲା ପରେ ସେଥିର୍ ଲାଗି ପରପଞ୍ଚ ବହୁତଟେ ହେଲା। ଅବଶ୍ୟ ସେ ଯେ କହିଥିଲା ସେ ମୁଡ଼ିଆ ମାରଲା, ସେ ମୁଡ଼ିଆ ମାରବାର ଭିଡ଼ିଓ ବି ଅଛେ, କିନ୍ତୁ କେତେ ଦୂର ଯାକ ଇଟା ଠିକ୍ ହେ, କେତେ ଦୂର ଯାକ ଇ ଯେନ୍ ଅଲଗା ଅଲଗା କରବାରଟା? ତୁମେ ଯଦି ଅଲଗା କରବାର ଥିଲା, ମୁଇଁ ମାନୁଛେଁ ସବୁ ଘରକେ ଘର ଇହାଦେ ନାଇଁ ଚଲବାର ତେଲ୍। ଆଗରୁ ଯେନ୍ କିସମର ଗୁଟେ ଛୁଆ ଅଛୁଆ ଯେନ୍ ଭେଦଭାବ ଥିଲା ଆମର ଓଡ଼ିଶାରେ, ଖାସ କରିକି ପଶ୍ଚିମ ଓଡ଼ିଶାରେ, ଇଟା ହଉଛେ କୋଶଲ ମୁଭମେଣ୍ଟ କେଁ ହେଲା ଯେ, ମାନେ ତରୋ ନାଇଁ ପାଇବାର୍, କେଁ ହେଲା ଡେଭଲପ୍ ନାଇଁ କରିପାରବାର୍, ସେଥିର୍ କାରଣ ଭିତରୁ ମୁଇଁ କିଛିଟା କାରଣ କହୁଛେଁ। ଆମର ଯେନ୍ SC ST କ୍ୟାଟାଗୋରୀରେ ଅଛନ୍, ଆଉ ଗୁଟେ ଯେନ୍ ଆମର ଯେନ୍ ଆଦିବାସୀ ମାନେ, ସେମାନେ କେନ୍ କ୍ୟାଟାଗୋରୀରେ, ଇଏ SC ST ର ଯେନ୍ ବି ଗୁଟେ ଅଛନ୍, ସେମାନେ ବୋଲଛନ୍ ଆମେ ହିନ୍ଦୁକେ ନାଇଁ ମାନୁ, ହିନ୍ଦୁ ଆମର ଧର୍ମ ନୁହେସେ, ଆମେ ଆଦିବାସୀ ହଉଁ, କାଁ କାଣା କାଁ କାଣା ଯେ ମୁଇଁ ତାକର୍ ବାବଦରେ ଜହ ଟିକେ ହେତ୍କି ଘନକେ ନାଇଁ ଯିବାର୍ ତେଲ୍। ମୁଇଁ ତ ନହେଲେ ହିନ୍ଦୁ, ମୁସଲିମ, ଶିଖ, ଇସାଇ, हम सब है भाई भाई ବୋଲି ବୁଝିଥିଲି। ଏତ୍କି ଦିନ ଯାକ ଆମକୁ ପଢ଼ା ହଉଥିଲା ଯେନ୍ଟା, ईश्वर अल्लाह तेरो नाम, सबको सन्मति दे भगवान, ଇଟା ଆମେ ପଢ଼ି ଯାଇଥିଲୁ। ଆମେ ନାଇଁ ଜାନି ଏଥିର୍ ଭିତରେ ଏନ୍ତା ଏନ୍ତା ଅଛେ ବୋଲିକରି। ବାହ୍ମଣ ରାଜ ଚାଲୁଛେ ବୋଲିକରି ବି କିଛି ଲୋକ୍ କହୁଛନ୍। ସେଟା କେତେ ଦୂର ଠିକ୍, କେତେ ଦୂର ଭୁଲ, ଆମେ ତ ନୁହେଁ ଚାଲବାର୍, କିନ୍ତୁ ଯେନ୍ଟା ପୂର୍ବ ପୁରୁଷାରୁ ଯେନ୍ଟା ଚଲି ଆସୁଛେ, ସେଟାକେ ଇହାଦେ ତକ୍ ମାନମା। ଆର୍ ଇହାଦେ ତ ହେନ୍ତେ ବି ଆଜ୍ଞା ଅଦର କାଷ୍ଟ ମ୍ୟାରେଜ୍ ଘନ ଘନ ପଲେଇ ଗଲାନ। ବହୁତ ଲୋକ୍ ଅଦର କାଷ୍ଟ ମ୍ୟାରେଜ୍, ସେ ସମାଜ ତାକର୍ ସ୍ୱୀକୃତି ଦଉ, ନାଇଁ ଦଉ, ଯେନ୍ତା ବି ହଉ, ସେମାନେ ବିହା ହଉଛନ୍। ତାକର୍ ବି ତ ଛୁଆ ପିଲା ହଉଛନ୍, ତାକର୍ ଛୁଆ ପିଲା ବି ବଟଉଥିବେ କେନ୍ତି କରି ଗୁଟେ। ତ ଇ ଯେନ୍ ମାନେ ଆମର୍ ହରିଜନ ମାନଙ୍କୁ ବା ଆମର୍ ପଶ୍ଚିମ ଓଡ଼ିଶାରେ ଗଣ୍ଡା ବୋଲଛୁଁ, ଗଣ୍ଡା ମାନଙ୍କର୍ ଲାଗି ଯଦି କାର୍ଯ୍ୟକ୍ରମ ମାନଙ୍କୁ, ସରକାରୀ କାର୍ଯ୍ୟକ୍ରମ ମାନଙ୍କୁ କି ଆର୍ କେନ୍ସି କାର୍ଯ୍ୟକ୍ରମ ଲାଗୁ ମାନଙ୍କୁ ଯଦି ତାହାକୁ ଯଦି ଆମର୍ ଭିତରେ ଖାଇବାର ଅଧିକାର ନାଇନ, ତାକର୍ ଲାଗି ଗୁଟେ ଅଲଗା କରବାର କଥା। ଆର୍ ତାକର୍ ଯେ ହେଡ୍ ଅଛେ ତାହାକୁ ବୁଝାବାର କଥା ଯେ ଏନ୍ତା ଏନ୍ତା କଥା ଆରେ ଭାଇ, ଆର୍ ତୁମର୍ ଜାଗା ଇନ କର୍ମା, ଇତାକର୍ ଜାଗା ଇନ କର୍ମା, ତାକର୍ ସାଙ୍ଗେ ଡିସ୍କସନ୍ କରି କରି ସେମାନେ ତାପରେ ରାନ୍ଧବେ କି କେନ୍ତା କରବେ, କାଣା କରବେ। ବିହା ମାନକୁ ବି ଆମର ଇନ ହେନ୍ତା ହେସି। ଆମର ଇନ ତ ମୁଇଁ ଆମର ଗାଁର କଥା କହି ନଉଛେଁ, ହରିଜନ ମାନେ ଆମର ଗାଁରେ ବିହା ହେଲେ, ବିହା କଲେ ତାପରେ ଭଲ୍ ଲୋକକୁ କାର୍ଡ ଦେସନ୍ ସେମାନେ। ଏଜେ କୁଇଲତା ମୁଇଁ 15-20ଟା ହରିଜନ ବିହାର ଭୁଜି ଖାଇ ଯାଇଛେଁ, କିନ୍ତୁ ସେଟା ଗାଁ ଲୁକେ ରାନ୍ଧବେ ସେଟା, ଗାଁର ଭାନସ୍ ଅଲଗା ହେସି। ସେମାନେ ଚଉଲ୍, ଶାଗ୍, ଛେଲ୍ ମେଲଛା ଜାଣା ଦେଇଥିବେ, ଯଦି ମାଛ ମାଂସ ହେଇଥିବା ବେଲେ ସବୁ ଦେସନ୍, ଏଟା ତୁମେ ରାନ୍ଧିକିରି ତୁମର ପାଟକିରେ ଖ ରେ ବାବୁ ବଲସନ୍। ହେନ୍ତା ହେ। ଆର୍ ହରିଜନ ମାନକୁ ଆମେ ଆମର୍ ବିହା ମାନକୁ ବି ଡାକସୁଁ, ସେମାନେ ଆଏସନ୍ ଆର୍ ଆମର୍ ଭାନସ୍ରେ ଖାଇ ନେସନ୍। ଭାନସ୍ରେ ବେଲେ ଅଲଗା ବସନ୍ କି କାଣା ଯେ, ମୁଇଁ ତ ହେନ୍ତା ଯେନ୍ତି କରି ହଉ ଆଡଜଷ୍ଟ କରିକରି ସେ ବାହ୍ମଣ ମାନେ ନିଜେ ବାଣ୍ଟିଲା ଲୋକମାନେ ବି ଦେସନ୍ ଆର୍ ଖାଇ ନେସନ୍। ତ କଥା ଉଠୁଛେ, ରାଜନୀତିରେ ଛୁଆଁ ଅଛୁଆଁ ଭେଦଭାବ ଆନବାରଟା ପହେଲା କଂଗ୍ରେସ ମୂଲ କରିଛେ, କଂଗ୍ରେସ ପାର୍ଟି। ତମର ମାନକର ସମକିରର ଜାନବାର ଜରୁରୀ ହେ, ଆମର କୋଶଲିଆ ମାନକର ଖାସ କରି ଜାନବାର ଜରୁରୀ ହେ ଯେ ଯେତେବେଲେ ଆମର ଦେଶ ଭାଗ ହେଲା, ଆମର ଦେଶ ଯେତେବେଲେ ଭାଗ ହେଲା, ଧର୍ମ ହିସାବେ ଭାଗ ହେଇଛେ, ଧର୍ମ ହିସାବେ ଭାଗ ହେଇଛେ ପୁରା। ବାଂଲାଦେଶରେ ରୋହିଙ୍ଗ ବାଂଲା ମାନେ ରହିଲେ, ପଠାନ ମାନେ ରହିଲେ, ପାକିସ୍ତାନରେ ପାକି ମାନେ ରହିଲେ, ହିନ୍ଦୁସ୍ତାନରେ ହିନ୍ଦୁ ମାନେ ରହିବାର କଥା, ଧର୍ମ ନିରପେକ୍ଷ ହେଇଗଲା ସେତ୍କି ବେଲକେ। ତ ଭାଇ, ଇଣ୍ଡିଆରେ ରହୁଛ, ହିନ୍ଦୁସ୍ତାନରେ ରହୁଛ, ହିନ୍ଦୁ ମାନକର ସ୍ଥାନ, ହିନ୍ଦୁ ମାନକର ଜାଗାରେ ତୁମେ ରହୁଛ, ତ ଜୟ ଶ୍ରୀରାମ ତ କହେବାର କେ ପଡ଼ବା, ହିନ୍ଦୁ ମାନକର ନୀତି ନିୟମ ତ ମାନବାର କେ ପଡ଼ବା। ଏଟା ଫିକ୍ସ ହେ, ଆର୍ ମାନବାର ଜରୁରୀ ବି ହେ। ତ କୋଶଲ ଆନ୍ଦୋଳନ, କୋଶଲ ଆନ୍ଦୋଳନ ଏନ୍ତିକରି ଭାଗ ଭାଗ ହେଇଯାଉଛେ। ସେ ଆଦିବାସୀ ମାନେ ବୋଲୁଛନ୍, ନାଇଁ, ଆମେ କିଛି ନାଇଁ ଜାନୁ, ଆମକୁ ଆମର ସେ କାଣା କି ଯେନ୍ ବାବା ସାହେବ ଅମ୍ବେଦକର ଦରକାର, ଆମେ ମାଟି ମାର ପୂଜା କରମୁ, ପ୍ରକୃତି ଆମର ମା ଏ। ଏନ୍ତା ଏନ୍ତା ପୋଷ୍ଟ ମାନେ ବାହାରି ଯିବି ଗୁଟେ ଗୁଟେ ଯେନ୍ ଜଗନି, ତାର ମାନେ ହେଲା ଗୁଟେ ଆଡ଼େ ସେ ସାବିତ୍ରୀବାଇ ଫୁଲେର ଫଟୋ ଅଛେ ଆର୍ ଗୁଟେ ଆଡ଼େ ସରସ୍ୱତୀର ଫଟୋ ଅଛେ। ପ୍ରକୃତିରେ ବିଦ୍ୟାର ଦେବୀ କିଏ? କମ୍ପେୟାର କରାହଉଛି ସେନ। ସାବିତ୍ରୀବାଇ ଫୁଲେ କାଣା କରିଥିଲା ସମାଜର ଲାଗି, ଆରୁ ଇଏ ଆମର ସରସ୍ୱତୀ ମା କାଣା କରିଥିଲେ? ତ ଆମକୁ ପ୍ରମାଣ ଦେବାର୍ କେ ପଡୁଛେ ଯେ ସରସ୍ୱତୀ ବୋଲିକରି ଗୁଟେ ଦେବୀଟେ ଥିଲା, ଶିକ୍ଷାର ଦେବୀ, ବିଦ୍ୟାର ଦେବୀ। ପ୍ରମାଣ କରବାର୍ କେ ପଡୁଛେ। ଆମର ଦେଶେ ଯଦି ଆମେ ଏତ୍କି କରମୁ ବଏଲେ ତ ମରିଗଲୁ। ସେ ସାବିତ୍ରୀବାଇ ଫୁଲେ ନିଜେ ବି ଦିନେ ନାଇଁ କହିଥିବେ ଯେ ସରସ୍ୱତୀ ମା ନୁହେଁ ସେ, ସରସ୍ୱତୀକେ ନାଇଁ ମାନ ଆର୍ ମତେ ମାନ ବୋଲିକରି। ଇମାନେ ଇ କିସମର ରାଜନୀତି ସବୁ କରୁଛନ୍। ତ ଦେବୀ ଦେବତା ମାନକୁ ରାଜନୀତି ନେଇକରି ରାଜନୀତି ନାଇଁ କରା ହଉ। ମୁଇଁ ସବୁକୁ ଫେର୍ ଥରେ ରିକ୍ୱେଷ୍ଟ କରୁଛେଁ, ତୁମର ଆଦିବାସୀ ମାନକୁ ସମାଜକେ ଜୁହାର, SC ST ଜାଣ ତୁମେ ବୋଲଛ ମାନ, ହିନ୍ଦୁ ସମାଜକେ ବିରୋଧ କରୁଛ କର, କିନ୍ତୁ ହିନ୍ଦୁସ୍ତାନରେ ଯେହେତୁ ରହୁଛ, ଟିକେ ଟିକେ ତ ବୁଝବାର୍ କେ ପଡ଼ବା ତୁମକୁ ମାନକୁ ବି। ଏବେ ଗୁଟେ ପୋଷ୍ଟ କାଲି ପରଦିନ ଦେଖିଲି, ସେଥି ଗୁଟେ ଲେଡିଜଟେ ମାଇକ୍ରୋଫୋନ ଧରିଛେ ଆର୍ ସାମନାରେ ଗଦେଇ ନେଇଛେ 100-200 ଲୋକକୁ, "मैं अपने माँ बाप को साक्षी मानकर ये बोल रहा हूँ कि मैं हिंदू देवी देवताओं को नहीं मानूंगा, श्राद्ध नहीं करूंगा।" ସବ୍ କିରିୟା କରୁଛନ୍ ସଭେ। ଆମର୍ ହିନ୍ଦୁସ୍ତାନ ଖାଲି ଗୁଟେ ମାତ୍ର ଦେଶ, ଯେନ କି ସବୁ ଧର୍ମକେ, ସବୁ ନିୟମ କାନୁନକେ ସମ୍ମାନ କରାହେସି। ତାହା ବୋଲି ତୁମେ ଏନ୍ତା କାମ ମାନେ କରବ କେଁ? ଇ ଜିନିଷ ମାନେ ନାଇଁ ହେବାର କଥା। ଗୁଟେ କୋଶଲ ସଂଗଠନଟେ ବାହାରଲା ବରଗଡ଼େ, କୋଶଲ ଆନ୍ଦୋଳନ ନେଇକରି ବରଗଡ଼ୁ ବାହାରଲା କୋଶଲ ସଂଗଠନଟେ, ତାହାକେ ବଲାଙ୍ଗୀରେ ବିରୋଧ କର୍ମା, ସମ୍ବଲପୁରେ ବିରୋଧ କର୍ମା। ଝାରସୁଗୁଡ଼ାରେ ଗୁଟେ ପାର୍ଟିଟେ ବାହାରଲା, ତାହାକେ ସମ୍ବଲପୁରେ ବିରୋଧ କର୍ମା, ବରଗଡ଼େ ବିରୋଧ କର୍ମା, ସୋନପୁରେ ବିରୋଧ କର୍ମା। ଇଟା କାଣା ଏ? ଯେ ଯେନ୍ ରାସ୍ତାରେ ଚାଲୁଛେ ଚାଲୁ, କିନ୍ତୁ ଆସିକରି ଭେଟ ସେନ ପଡୁ। କେନ? କୋଶଲ ମୁକଲାନ, କୋଶଲ ରାଜ ମୁକଲାନ। ହେଗା ପାରେ କହୁଛେଁ, ଇ ଇଲେକ୍ସନକେ ଆମର ପନ୍ଥା କାଣା ରହେବା, ସେ ଉପରେ ମିଟିଂଟେ ବହୁତ ଜଲ୍ଦି ହେବା ପଣକିଟାରେ। ଆପଣମାନେ ଯେନ୍ମାନେ କୋଶଲ ପ୍ରେମୀ ଅଛନ୍, ମୁଇଁ ଭିଡ଼ିଓରେ ଡେଟ୍ ଆର୍ ତାରିଖ ବି କହେମି, ଆର୍ ଏ ଭିଡ଼ିଓରେ ଆପଣମାନେ ସଭେ ଯୋଗ ଦେବେ ଆମର ପଣକିଟାରେ। ଇନୁ ଆରମ୍ଭ କର୍ମା ଯେ କେନ୍ତା କରି ଇ ଇଲେକ୍ସନକେ ଆମର ହାତ ମୁଠାକେ ଆମର ଅଣ୍ଡରରେ କିଛି ହେଇପାରବା କୋଶଲ। ତ ଆପଣମାନେ ଯୁଡ଼ି ହଉନ୍ ଇଥି ଫେରକେ, ଆର୍ ହିନ୍ଦୁ ଧର୍ମକେ ଅସମ୍ମାନ କରବାର ଛାଡ଼ି ଦଉନ୍ ଟିକେ। ହିନ୍ଦୁ ଧର୍ମ ଦେଶ ଆମର ଧର୍ମ ହିସାବେ ବଁଟା ଯେହେତୁ ହେଇଛେ, ହିନ୍ଦୁ ଧର୍ମକେ ସମ୍ମାନ ଦେବାର ଲାଗି ଜରୁରୀ ହେ। ହଁ, ମୁଇଁ ମାନୁଛେଁ, ଆମର ହିନ୍ଦୁ ଧର୍ମରେ ବି କିଛି କିଛି ପାଖଣ୍ଡି ଖରାପ ଲୋକମାନେ ଅଛନ୍। ଯେନ୍ ମାନେ କି ସମାଜକେ ବରବାଦ କରୁଛନ୍, ଏକ ଚାଟିଆ ମନମୁଖୀ କାର୍ଯ୍ୟକ୍ରମ ମାନେ କରୁଛନ୍, ସେଟା ନାଇଁ ହେବାର କଥା। କିନ୍ତୁ ତାର ବାହାରେ ବି ଆମେ ସବ୍ ଏକ ହଉଁ, ଗୁଟେ ମାର ଛୁଆ ହଉଁ। ଯଦି ଆପଣମାନେ ଆମର୍ ଦେଶକେ, ଆମର୍ ରାଜ୍‌କେ, ଆମର୍ ଆନ୍ଦୋଳନକେ ଆମର୍ ଘରଟା ବୋଲି ଭାବୁଛନ୍, ସେମାନେ କୋଶଲ ଆନ୍ଦୋଳନ ସାଙ୍ଗେ ଯୁଡ଼ି ହଉନ୍। ଧରମକେ ନାଇଁ ଯାଇକରି ମା'କେ ଆଘ ମୁକଲୁଁ, ଆମର୍ କୋଶଲ ମା'କେ ଆଘ ମୁକଲୁଁ, ତାପରେ ଜାଗା ଆମର୍ ସ୍ୱାଧୀନତା ଅଧିକାର ହେଇପାରବା। ଆମେ ନିଜର୍ କିଛି ଗୁଟେ କରିପାରମା। ଛୁଆ ପୁତା ଯେନ୍ ବେକାରୀ ପଢ଼ିକରି ଅଛନ୍, ଏତ୍କିରି କିଛି ନାଇଁ ହେଲେ ବି ଆମର୍ ଇନୁ ଚାକିରିଆ ହାର ବୃଦ୍ଧି ପାଇବା। ଆର୍ 2024 ଇଲେକ୍ସନକେ କିଛି ଗୁଟେ ଆମକୁ ନିହାତି କରବାର୍‌କେ ପଡ଼ବା। ଫେର୍ ଗୁଟେ ଭିଡ଼ିଓରେ ଭେଟ ପଡ଼ମା, ସେତେବେଳେ ଯାଏ ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ।